ଜୟ ଶ୍ରୀ କୃଷ୍ଣ। ଆପଣମାନଙ୍କୁ ଫେର୍ ଥରେ ମୋର୍ ଚ୍ୟାନେଲ୍ ମାମିସ୍ କିଚେନ୍‌ରେ ସ୍ୱାଗତ କରୁଛେଁ। ଭାରତରେ ହଉ କି ଓଡ଼ିଶାରେ ହେଉ, ପ୍ରତ୍ୟେକ ଡିଷ୍ଟ୍ରିକ୍ଟରେ ସବୁ ଜାଗାରେ ଏନ୍ତାକି ସମସ୍ତଙ୍କର ଘରେ ଘରେ ବି ଅଲଗା ଅଲଗା ପ୍ରକାରରେ ସବୁ ଜିନିଷ୍ ରନ୍ଧା ଯାଏସି। ଆଜି ମୁଇଁ ବନାମି ଆମର୍ ପଶ୍ଚିମ ଓଡ଼ିଶାର ଘରେ ଘରେ ପୁରେ ପୁରେ ବନା ହେଉଥିବାର ଗୁଟେ ପ୍ରସିଦ୍ଧ ଜିନିଷ୍ ଆମିଲ୍ ତୁନ୍। ଅଧା ଲୋକ୍ ତ ଇଟାକେ ଲେଥା ବି କହେସନ୍, ଆମେ ଆମିଲ୍ ବୋଲସୁଁ। ମୁଇଁ ଯେନ୍ତା କରି ରାନ୍ଧସି ଯେ ଆମିଲ୍ ତୁନ୍‌କେ, ଚାଲୁନ୍ ଆଜି ବନାମି ଆଉ ବତାମି। ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ଡିଟେଲ୍ସ ଦେଇଛେଁ, ଜାନିପାରବେ। ଆଉ ଆମର୍ ପଶ୍ଚିମ ଓଡ଼ିଶାର ଲୋକମାନଙ୍କୁ ତ ଆମିଲ୍ ତୁନ୍ ସମସ୍ତଙ୍କର ଫେଭରାଇଟ୍ ଏ। ପଶ୍ଚିମ ଓଡ଼ିଶାର ଯିଏ ବି ଯେନ୍ନୁ ଦେଖୁଛନ୍ ବଏଲେ ଭିଡ଼ିଓକେ ଲାଇକ୍ ଗୁଟେ ତ କରିଦେବେ, କମେଣ୍ଟ କରି କରି ବତାବେ କେନ୍ନୁ ଦେଖୁଛନ୍ ଯେ। ଏନ୍ତା ଟେଷ୍ଟି ଆଉ ନୂଆ ଖାଇବାରଟା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଗୁଟେ କରିଦେବେ। ଆମିଲ୍ ଲାଗି ମୁଇଁ ନେଇଛେଁ ଭେଣି, ବାଇଗନ୍, ମାଖନ୍, କାକେର୍, ଇ ସବୁକେ ଭଲସେ ଧୁଇ ଧୁଆ କରି କାଟି ଦେଇଛେଁ। ଭେଣିକେ ବଡ଼ ବଡ଼ ସାଇଜ୍ କରି କାଟିଛେଁ ଆଉ ବାଇଗନ୍‌କେ ବି ଲମ୍ବା ଲମ୍ବା କରି କରି କାଟି ଦେଇଛେଁ। ଆଉ ବି ପନିପରିବା ଯେନ୍ତା କି ମୂଲା, ସାରୁ ବି ନେଇ ପାରବେ। ମୋର୍ ପାଖେ ଏତ୍କି ଥିଲା ତ ମୁଇଁ ଏତ୍କି ହିଁ ନେଇଛେଁ। ଆଉ ସବୁଥିରୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ୍ ହେଲା ତ କରଡି। କରଡି ନି ଦେଲେ ଆମିଲ୍ ତୁନ୍ କାଣା ଭଲ୍ ଲାଗ୍ସି କେଁ? କଡ଼େଇ ଗୁଟେ ବସେଇ କରି 2-3 ଗ୍ଲାସ୍ ପାଏନ୍ ଗରମ୍ କରିଦେଇଛେଁ। ପାଏନ୍ ଫୁଟିଗଲାକେ ହଲ୍ଦି ଅଧା ଚାମଚ ଆଉ ନୁନ୍ ଗୁଟେ ଛୋଟ୍ ଚାମଚ ଦେଇକରି ପନିପରିବାକେ ଫୁଟ୍ଲା ପାଏନ୍ ଥି ପକେଇ ଦେଇଛେଁ। କରଡିକେ ବି ଧୁଇ କରି ଦେଇ ଦେଇଛେଁ। ସବୁ ପନିପରିବା ଆଉ କରଡିକେ କଡ଼େଇରେ ପକେଇ ସାରଲା ପରେ ମିଶେଇ ଦେଇଛେଁ ଭଲସେ ଆଉ କଭର୍ କରି କରି 5-10 ମିନିଟ୍ ଲାଗି ଛାଡ଼ି ଦେଇଛେଁ। ତାର୍ ପରେ ମୁଇଁ ନେକ୍ସଟ ପ୍ରୋସେସ୍‌ରେ ଟମାଟୋ କାଟିଛେଁ ଆଉ ତିନଟା ଟମାଟୋ ଲାଲ୍ ଲାଲ୍‌ଟା ମୁଇଁ ନେଇଯାଇଛେଁ, ଛୋଟ୍ ଛୋଟ୍ କରି କରି ସେଟାକେ କାଟି ଦେଇଛେଁ। ଟମାଟୋର କ୍ୱାଣ୍ଟିଟି ଆପଣମାନେ ନିଜର୍ ହିସାବେ ସେଟ୍ କରିପାରବେ, ଗୁଟେ ଦୁଇଟା ବଢ଼େଇ ପାରବେ କି କମେଇ ବି ପାରବେ। ମୁଇଁ ଏଥି ଦହି ଦେବାର୍ ଥିଲା ଆର୍ ଦହି ଖଟା ଥିଲା, ହେଥିର୍ ଲାଗି ଟମାଟୋ ତିନଟା ଦେଇଥିଲି। ପରିବା ସବୁ ସିଝିଗଲାକେ ଅଲଗା ଗୁଟେ ଜାଗାରେ କାଢ଼ି ଦେଇଛେଁ ଆଉ କଡ଼େଇ ବସେଇକରି ଫେର୍ ଥରେ ତେଲ୍ ଗୁଟେ ଚାମଚ ଦେଇ ଦେଇଛେଁ, ଟମାଟୋ ପକେଇ ଦେଇଛେଁ, ତାର୍ ସାଙ୍ଗେ ସାଙ୍ଗେ ହଲ୍ଦି, ନୁନ୍ ଆଉ କଶ୍ମୀରୀ ରେଡ଼୍ ଚିଲି ପାଉଡ଼ର ବି ପକେଇ ଦେଇଛେଁ। ହଲ୍ଦି ଆଉ ନୁନ୍ ଆଗରୁ ଦେଇଥିଲି ପନିପରିବା ସିଝାଲା ବେଲେ, ତ ସେଥିର୍ ଲାଗି କମ୍ ଦେଇଛେଁ। ଟମାଟୋ ସଫ୍ଟ ହେଇଗଲାକେ ପାଏନ୍ ଗୁଟେ ଗ୍ଲାସ୍ ଦେଇକରି ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ତାର୍ ପରେ ସେ ଭିତରେ ଅଲଗା ଗୁଟେ କଡ଼େଇ ବସେଇକରି ଭେଣିକେ ଭାଜି ଦେଇଛେଁ ଆଉ ଗିନା ଗୁଟେରେ କାଢ଼ି ଦେଇଛେଁ। ପାଏନ୍ ଫୁଟିଗଲାକେ ଭେଣିକେ ବି ଲଗେଇ ଦେଇକରି ଫେର୍ ଫୁଟବାର୍ ଲାଗି ଛାଡ଼ି ଦେଇଛେଁ 2-4 ମିନିଟ୍। ତାର୍ ପରେ ଗୁଟେ ଗିନାରେ ଦହି, କର୍ନଫ୍ଲୋର୍ ଗୁଟେ ଚାମଚ, ଚାଉଲ୍ ଗୁଣ୍ଡ ଅଧା ଚାମଚକେ ଗୁଲି ଦେଇକରି ଫୁଟୁଥିବାର ପାନି ଦେଇ ଦେଇଛେଁ ଆଉ ମିନିଟେରୁ 2 ମିନିଟ୍ କଣ୍ଟିନ୍ୟୁଅସଲି ଘାଟିଛେଁ, ଦହି ନି ଛିଡ଼ବା ବୋଲିକରି। ହେତ୍କେ ସିଝାଲା ପନିପରିବାକେ ପକେଇକରି ଜଷ୍ଟ 2ରୁ 3 ମିନିଟ୍ ମିଶାବାର୍ ଲାଗି ଛାଡ଼ି ଦେଇଛେଁ। ଫୁଟିଗଲାକେ ଗ୍ୟାସ୍ ବନ୍ଦ କରି କରି ଧନିଆ ପତର୍ ଗାର୍ନିଶ୍ କରିଦେଇଛେଁ। ଆଉ ଲାଷ୍ଟରେ ଡୁଆ ଗୁଟେନେ 2ରୁ 3 ଚାମଚ ତେଲ୍, ପଞ୍ଚଫୁଟଣ, ମିସିଙ୍ଗା ପତର୍ ଆଉ ଶୁଖା ଲାଲ୍ ମିର୍ଚା ଦୁଇଟା ଦେଇକରି ପରଝି ଦେଇଛେଁ। ପରଝିଲା ବେଲେ ଯେନ୍ ବାସ୍ନାଟେ ଦଉଥିଲା ଯେ କାଣା କହେମି, ସବୁକେ ପିଇଦେ ଭଲିଆ ଲାଗୁଥିଲା, ହେଲେ କଣ୍ଟ୍ରୋଲ ଟିକେ କରିଦେସି ବୋଲିକରି ଭାବଲି ଆଉ ନି ପିଇନ। ଇହାଦେ ରେଡ଼ି ହେଇଗଲା ମୋର୍ ବନାଲା ଆମିଲ୍ ତୁନ୍। ମୁଇଁ ତ ଏନ୍ତା କରି ବନାସି, ଆଉ କିଏ କିଏ କେନ୍ତା ଅଲଗା କରି ବନାସନ୍ କି କାଣା ଯେ ୟୁଟ୍ୟୁବ୍‌ର କମେଣ୍ଟରେ ଏକା କମେଣ୍ଟ କରି କରି ବତାବେ। ଆମ୍ବୁଲ୍ ବି ଦେସି ଅଲଗା ଦିନେ, ଆଜି ଦହି ଟିକେ ଖଟା ଥିଲା ବେଶୀ ଯେ ନି ପକେଇନ। ମୋର୍ ଆମିଲ୍ ତୁନ୍‌କେ ଦେଖିକରି କାହା କାହାକେ ମନ୍ ଲାଗିଗଲା ଯେ ବତାବ ହେଁ। ଗରମ ଗରମ ଭାତ୍ ସାଙ୍ଗେ ଆମିଲ୍ ତୁନ୍ ତ ଆଜି ପୁରା ବହୁତ ଟେଷ୍ଟି ଲାଗଲା। ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ପଡ଼ମା, ସେତେବେଲେ ତକ୍ ବାଏ, ନମସ୍କାର। ଭିଡ଼ିଓକେ ଲାଇକ୍, ସେୟାର କରିଦେବେ। Thanks for watching.